ଭାଇମାନେ, ଦେଖି ପାରୁଥିବ ଓଡ଼ିଶାର ଫେମସ୍ କେନ୍ଟା ବାସି। ତ ଏଟା ସକାଲ ସକାଲ ଏଟା ବାସି। ଦେଖାଉ ହେଁ କେଡ଼େକଟା ଯେ। କେତେ ବଡ଼ଟା ଦେଖ। ହ୍ୟାଲୋ ଭାଇମାନେ, ନମସ୍କାର। ଆପଣମାନକେ ସ୍ୱାଗତ କରୁଛେଁ ଆର୍ ଗୁଟେ ନୂଆ ବ୍ଲଗ୍‌ରେ। ତ ଭାଇମାନେ, ଆଜି ପୁରା ସକାଲ ପୁରା ବଢ଼ିଆ ପାଇଯାଇଛେ। ଆର୍ ଆକ୍ଚୁଆଲି ମୁଇଁ ଚା ଚୁଆ ପିଇ ସାରିଲିନେ। ତ ଆଜି କାଣା କାମ ହଉଛେ, ଚାଲ ମୁଇଁ ଦେଖେଇ ଦଉଛେଁ। ଦେଖ, ଏଇଟା ସୁଭଦ୍ରା, ଦେଖ, ଏଇଟା ଆମର ଛେଲ୍ ମାନକର୍ ଛେଲ୍ ନେଣି ଯେନ୍ଟା, ସେଟା ସାଫ୍ କରି ଦଉଛେ। ଆର୍ ଛେଲ୍ ମାନକେ ଦେଖ, ବାନ୍ଧି ଦେଲୁନେ। ଆର୍ ଇଆଡ଼େ ବାବୁ କାଣା କରୁଛେ ଦେଖେଇ ଦଉଛେ ଟିକେ। ଲାଇଟ୍ ନେଇନେ ଭାଇମାନେ, ଲାଇଟ୍ ଜଲିଗଲା। ଏ ଦେଖ, ଶୁଇଛେ। ହ୍ୟାଲୋ ଦୋସ୍ତ। ଆର୍ ଏଇଟା ଦେଖ, ମିନ କାଣା କରୁଛେ ଦେଖ, ଏଇଟା ମିଠା ଖାଇ ଦଉଛେ। ଆର୍ ତାର୍ ମା ହେନେ ଶୁଇଛେ। ଆପଣମାନକେ ଚାଲ ମୁଇଁ ଦେଖେଇ ଦଉଛେ ଆମର୍ ଗାଁର ପାଗ୍ କେନ୍ତା ହେଇଛେ ବୋଲେ, ବେହତରିନ୍ ହେଇଛେ ପୁରା। ବର୍ଷା ନେଇ କି ପାନି ନେଇ କି କିଛି ନେଇ, ବେଶୀ ଖରା ବି ନେଇ। ତ ସକାଲ ସକାଲ ପାଗ୍ ଟିକେ ଚାଲ ମୁଇଁ ଆପଣମାନକେ ଦେଖେଇ ଦଉଛେ। ତ ଭାଇମାନେ, ସକାଲ ସକାଲ ପାଗ୍ ଦେଖ, ବାଦଲ ପାଗ୍ କେନ୍ତା କରିଛେ। ପାଏନ୍ ନେଇ, ବର୍ଷା ନେଇ, ପୁରା ସୂର୍ଯ୍ୟ ପୁରା ବଢ଼ିଆ କରି ପୁରା ଉଦିଛେ। ଏ ଦେଖ, ଆର୍ ଏଇଟା ଆମର ହେଲା ଫୁଲ୍ ଗଛ, ଦେଖ କେତେ ବଢ଼ିଆ କରି ଫୁଟିଛେ, ଦେଖ ପୁରା। ଦେଖଲ କେତେ ବଢ଼ିଆ କରି ଫୁଟିଛେ। ବର୍ଷା ବି ନେଇ, କିଛି ନେଇ ପୁରା। ଆର୍ ଛେଲ୍ ମାନଙ୍କର ବାହାର କରା ହେଲାନେ। ଆର୍ ସୁଭଦ୍ରା ଏଇଟା କରୁଛେ, ତାର୍ ଝାଡ଼ୁ ସାଫ ସୁତରା କାମ ଚାଲିଛେ ତାର୍। ତ ଭାଇମାନେ, ଆକ୍ଚୁଆଲି ଆଜି ଆମେ ଭାବିଛୁ କି ବେଶୀ ଦିନ ପରେ ଆମେ ଯେନ୍ଟା କି ଆମର୍ ଗାଁ ସାଇଡ୍ ବୋଲସନ୍ ଜହ୍ନି, ଜହ୍ନି ଶାଗ୍ ବୋଲସନ୍, ଜରି ତରକାରୀ ବୋଲସନ୍। ତ ଆମେ ବେଶୀ ଦିନ ପରେ ନେଇ ଖାଇବାର୍, ଆମେ ରୂପା ହେଇଛେ ଆର୍ ସେଟା ତରକାରୀ ହେବା। ଚାଲ ମୁଇଁ ଆପଣମାନକେ ଦେଖେଇଦେମି। ଲେକିନ୍ ଆପଣମାନଙ୍କର ଭାଷାଏ ଜହ୍ନିକେ କାଏଁ ବୋଲସନ୍, ଆମେ ତ ନେଇ ଜାନି। ସମସ୍ତଙ୍କର ଭାଷାରେ ଗୁଟେ ଗୁଟେ ଅଲଗା ଅଲଗା ବୋଲସନ୍। ଏଟା ଆକ୍ଚୁଆଲି ଆମର୍ କଳାହାଣ୍ଡିଆ ଭାଷାରେ ଆମେ ତାକେ ଜହ୍ନି ବୋଲସୁଁ। ତ ରୁପିଛୁଁ, ଆଜି ଆକ୍ଚୁଆଲି ହେବା ଜହ୍ନି ତରକାରୀ। ତ ସୁଭଦ୍ରା ଦେଖ କାଣା କରୁଛେ, ମୁଇଁ ଦେଖେଇ ଦେଇଛେଁ, ଚାଲ। ଯେ ଦେଖ, ଦୁଆରେ ଅଞ୍ଜେଇ ଦଉଛେ ଏଇଟା, ଛେଲ୍ ମାନକର୍ ଯେନ୍ ହଗା ମତା କରିଛନ୍ ଦେଖ। ଆର୍ ଏ ଦେଖ, ଛେଲ୍ ନେଣି ଏଇଟା ଗଦେଇକି ରଖିଛେ। ସକାଲ ବି ବହୁତ ବଢ଼ିଆ ପାଇଯାଇଛେ। ତ ଦିଶୁଥିବା ଆପଣମାନକେ। ତ ଭାଇମାନେ, ଚାଲ ମୁଇଁ ଆପଣମାନକେ ନଉଛେ, ଆମର୍ ଯେନ୍ ଜହ୍ନି ରୋପା ହେଇଥିଲା, ଡିର୍ ଲମେଇଛେ କିନି, ସେ ଡିର୍ ଆଡ଼େ ଟିକେ ନେଇ ଚାଲସି, ବୁଲେଇ ଚାଲସି, କେନ୍ତା କେନ୍ତା ହେଇଛେ ଦେଖେଇଦେମି, ଆର୍ କେଡ଼େ କେଡ଼େ ଫୁଲିଛେ। ଆର୍ ସେ ଯେନ୍ ଆପଣମାନକେ ଯେନ୍ ଭିଡ଼ିଓରେ ଦେଖେଇଥିଲି ସେ କରଲାଟା, ତ ସେ କରଲା ବି ପୁରା ବେହତରିନ୍ ହେଇଛେ। ତ ନେକ୍ସଟ ଭିଡ଼ିଓରେ ଆପଣମାନକେ କରଲା ଦେଖାଯିବା। ତ ଏବେ ଖାଲି ଟିକେ ଯାଇସି, କେନ୍ତା ଫଲିଛେ ଟିକେ ଦେଖେଇ ଦେସି, ଚାଲ। ତାପରେ ଜହ୍ନି ନିକେ ଯିମା। ଭାଇମାନେ ଦେଖ, ଏଇଟା ହେଲା ଜହ୍ନି ରୂପା ହେଇଛେ। ଏ ଦେଖ, ଏଇଟା ଜହ୍ନି ପତର ଦେଖ। ପୁରା ସେ ଦୁଇଟା ଆସିଯାଇଛେ, ଜେମି ବି ଆସିଯାଇଛେ ଆର୍ ସେମି ବି ଆସିଯାଇଛେ। ତ ଏଇଟା ସେମି ପତର। ତ ଇଆଡ଼େ ଏଇଟା ସବୁ କରା ହେଇଛେ। ଆର୍ ଜହ୍ନି ଫଲିଛେ ଭିତରେ, ଆପଣମାନକେ ଦିଶୁଥିବା ଦେଖ, ଭିତରେ ଗୁଟେ ଫଲିଛେ, ଲମ୍ବା ହେଇକି ଦିଶୁଥିବା ଦେଖ, ଭିତରେ ଫଲିଛେ। ପୁରା ଜୁମ୍ କରି ଦେଖେଇ ଦଉଛେଁ ରହ। ଏ ଦେଖ, ଆପଣମାନକେ ଦିଶୁଥିବା ଦେଖ, ଏଇଟା ହେଲା ଜହ୍ନି ଦେଖ। ତ ହେ ଆଡ଼େ ବି ଆର୍ ଫଲିଛେ, ରହ, ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ତ ଭାଇମାନେ, ଚାଲ, ସିଆଡ଼େ ବି ଫଲିଛେ, ସେ ବାର ତେନେ ପାର୍। ତ ସେଟା ବି ଦେଖେଇ ଦେସି, ତାପରେ ତୁଲମା। ଇଆଡ଼େ ଭିତରେ ବି ଫଲିଛେ, ଚାଲ ଦେଖମା। ଏଇଟା ଦେଖ, ଗୋଟେ କୁମଡ଼ା ଫୁଲ୍ ଫଲିଛେ, ଦେଖୁଛ? ଏ ଦେଖ, ଆସିଗଲି ଦେଖ, ଆମର ପିଆଲ ଗଦାକେ। ତ ଦେଖ, ଇଟା ଜହ୍ନି। ଏ ଦେଖ, କେଡ଼େ କେଡ଼େ ହେଇକରି ଫୁଲିଛେ, ଦେଖ ଇଟା। ଦେଖଲ, ଇଟା ଫୁଲିଛେ। ଆର୍ ସିଆଡ଼େ ବି ଫୁଲିଛେ। ଦୁସ୍ତ ଦେଖ। ଭାଇମାନେ ଦେଖ, ଇଟାକେ ବି ତୁଲା ଯିବା, ଇ ଜହ୍ନିକେ। ଆର୍ ଇ ସାଇଡ଼େ ଆର୍ ଛୋଟିଆ ଛୋଟିଆଟେ ହେଇଛେ, ତ ସେ ଛୋଟିଆକେ ତୁଲା ଯିବା। ପହିଲା ଯେ ଆପଣମାନକେ ନାଇଁ ଦେଖାଲି କେଁ, ସେ ଆଡ଼େ ଜହ୍ନିକେ ଯେନ୍ଟା, ସିଆଡ଼କେ ଜହ୍ନିକେ ଯିବା, କାଁଟା ବହୁତ ପୁରା ତିଆର୍ ହେଇଛେ କି ନି, ପୁରା ତରକାରୀ ଖାଇବାର ତିଆର୍ ହେଇଛେ। ତରକାରୀ ବନେଇକରି ଟେଷ୍ଟ ଲାଗ୍ବା। ତ ଚାଲ ଯିମା ସେନ୍କେ, ସେଟା ତୁଲମା, ସୁଭଦ୍ରା ତୁଲି ଆସ୍ବେ, ମୁଇଁ ତ ତୁଲି ନାଇଁ ପାରେ। ତ ଚାଲ ଯାଉଁ ସେନ୍କେ। ଇଟା ଦେଖ ମାଖନ୍ ଗଛ୍ ଇଟା। ମାଖନ୍ ଗଦିରେ ଦେଖ, ଇଟା ମାଖନ୍ ଫୁଲ୍ ନି ବୋଲସନ୍ କେଁ, ଖାଏସ ଯେନ୍। ଆମେ ବି ଖାଇସୁଁ, ତ କେନ୍ତା ଫୁଟିଛେ ଦେଖ, ମାଖନ୍ ଫୁଲ୍ ଦେଖ ଇଟା। ତ ଭାଇମାନେ ଦେଖ, ଇଟା ସୁଭଦ୍ରା ଆଉଛନ୍, ହେ ଦେହ ପାଖେ ଅଛେ। ପହଞ୍ଚି ହେବା ନାଇଁ। ହେଇଟା ଦିଶୁଛେ, ହେଟା ଦେଖ। ଛାତି ମାନେ ଅଛି। ହେଟା ଦେଖ। ହେ, ଲକ୍ଷ୍ମୀ, ଇ ବାଡ଼ି। ଇଟା ଦେଖ, ସୁଭଦ୍ରା ଇଟା କାଁ ଆକଡ଼ି ବାଡ଼ି ନେଇକରି ଆସିଲେ। ଟିକେ ଭିତରେ ଅଛେ କି ନି? ହେଥିର୍ ଲାଗି ନେଇ କାଢ଼ି ହୁଏ। ବେଶୀ ଲମ୍ବାଟା। ଲମ୍ବାଟା? ଦେଖାଉ, ହେଁ, କେଡ଼େକଟା ଯେ। ଘିଚି ଦେ ଧରିକରି, ପାଖକେ ଯା। ହଏ, ହଏ। ହେଲା କେଁ? ଆ, ଆ। ଦେଖ ଭାଇମାନେ, କେତେ ବଡ଼ଟା, କେତେ ବଡ଼ଟା, ଦେଖ। କାଣା କରବୁ ଆଜି ଇଟା? ତରକାରୀ ହେବା ଆଜି। ତରକାରୀ। ଭାଇମାନେ ଦେଖି ପାରୁଥିବ, ଦେଖ କେଡ଼େ ବଡ଼ଟା ଅଛେ, ଆର୍ ଗୁଟେ ଦୁଇଟା ଘରେ ବି ଅଛେ। ତ ଇଟାକେ ମିକ୍ସ କରିଦେମୁ, ମିକ୍ସ କରି ସାରଲା ବାଦ ତରକାରୀ ବନାଯିବା, ନାଇଁ ତ ଇଟା ଗୁଟେ କମ୍ ହେଇଯିବା କିନି। ତ ଚାଲ ଇଟାକେ ଛିଲା ଛିଲି କରିଦଉଁ, ତାପରେ ତରକାରୀ ରାନ୍ଧମା। ତ ଭାଇମାନେ ଦେଖ, ଇଟା ସୁଭଦ୍ରାଟା କାଟା ଫାଟା କରବାର ଆରମ୍ଭ କରି ଦେଲେନେ। ତିନିଟା ନେ? ଏତ୍କି ତ ହେଇଯିବା ନା, ଆମେ ତ କମ୍ ଲୋକ ଅଛୁ। ଚାଲ୍। ଦେଖ ଭାଇମାନେ, ଜନିକେ ଏନ୍ତା ଛିଲବ, ତାର୍ ପରେ କାଟବ ଆର୍ ରାନ୍ଧବ। ଇଟା ଉପରର ତାର୍ ଯେନ୍ ଜାବଡ଼ା ଅଛେ ଛାଲି, ସେ ପଲେଇ ଯିବା। ତାର୍ ପରେ ଦେଖ ଭାଇମାନେ, କେନ୍ତା ସଫା ହେଲା ଦେଖ, କେନ୍ତା ସଫା ହେବା। ସଫା ହେଲା ପରେ କାଟମା। ଭାଇମାନେ, ଆପଣମାନେ ତ ଜାନିଛ, ଟାଉନରେ, ସହରରେ, ଗାଁରେ ଆର୍ ହୋଟେଲ ମାନକେ ଯେନ୍ ଜନି ତରକାରୀ ରନ୍ଧା ଯାଏସି, ତ ସେନ୍ତା ତ ଆମର୍ ନାଇଁ ହେଇପାରେ, ଲେକିନ୍ ଆମେ ଆମର୍ ଗାଁ ଷ୍ଟାଇଲରେ କେନ୍ତେ କରି ରନ୍ଧା ଯାଏସି, ସେଟା ଆପଣମାନକେ ଆମେ ବନେଇକରି ଦେଖେଇଦେମୁ, ଆର୍ ଟେଷ୍ଟ କରିକରି ବି ଦେଖେଇଦେମୁ କେନ୍ତା ଟେଷ୍ଟ ଲାଗ୍ସି। ତ ସୁଭଦ୍ରାର କାମ ଚାଲିଛେ କଟାକୁଟି, ତ କାଟି ସାରଲେ ତାପରେ ଗ୍ୟାସ୍ ଅନ୍ କରିକି ରନ୍ଧା ଯିବା। ମୁଇଁ ଆପଣମାନକେ ସବୁ ଦେଖାମି, ଆପଣମାନେ ଭିଡ଼ିଓରେ ବନେଇ ରୁହ ଭାଇମାନେ। ଇଟା ଦେଖ, ଜହ୍ନି କାଟବାର ଆରମ୍ଭ ହେଇଗଲାନେ, ସୁଭଦ୍ରା ବସିକି ତାକେ କାଟା ପିଟା ଚାଲଲାନେ। ଏ ଦେଖ, ଇ ପ୍ରକାର କରିକି କଟା ଯାଉଛି। ମାନେ ଦେଖି ପାରୁଥିବ, ଦେଖ, ଏତ୍କି ହେଇଛେ। ତ ଏବେ ଏଟାକେ ସୁଭଦ୍ରା ରାନ୍ଧବେ। ଦେଖ, ପଛାଡ଼େ ଦିଶୁଥିବ, ଦେଖ, ଏଟା ଗ୍ୟାସ୍ ଫ୍ୟାସ୍ ଅନ୍ କରି ଯାଇଛନ୍। ଆର୍ ଏଟାକେ ରାନ୍ଧବେ। ଯେନ୍ ଅଲଗା ତରକାରୀ ନାଇଁ ରାନ୍ଧସନ୍ କେ ଭାଇମାନେ, ସେମ୍ ସେ ତରକାରୀ ରନ୍ଧା ଯିବା ଇଟା, ଯେନ୍ଟା କି ତେଲ୍, ନୁନ୍ ଆର୍ ସୁରଷୋ, ମିର୍ଚା ଯେନ୍ଟା ନାଇଁ କରସନ୍ କେନେ, ସେମ୍ ସେନ୍ତା କରାଯିବା। ତ ଇଟା ସୁଭଦ୍ରା ଦେଖ ବାହାରି ପଡ଼ଲେନେ, ସେ ମିର୍ଚା ଟମାଟର କାଟବାକେ ବାହାରି ପଡ଼ଲେନେ। ଇଟା ଦେଖ, ସୁଭଦ୍ରା ଇଟା ପିଆଜ ଟମାଟର ଦେଖ କାଟି ଦଉଛନ୍। ଆର୍ ଇଆଡ଼େ ଆମର୍ ବାବୁ ଦେଖ କାଣା ଚାଲିଛେ। ଲେଖା ପଢ଼ା। ଲେଖା ପଢ଼ା ଚାଲିଛେ ଦେଖ। ଚାଲିଛେ। ଇଟା ଧୁଇଲୁନୁ କେଁ? ହଁ, ଧୁଇ କରି ତ ରଖିଛେ। ଧୁଇକରି ସଫା ସୁତରା କରିକରି? ହେଁ? ଧୁଇକରି ରଖିଛେ। ହଁ। ଏ ଦେଖ, ଏଟା ସଫା ସୁତରା କରିକରି ଧୁଆ ଧୁଇ କରି ରଖା ହେଇ ସାରଲାନେ। ଜଷ୍ଟ ଷ୍ଟୋଭ୍ ଆପଣ ଦିଶୁଥିବା ଦେଖ, ଗ୍ୟାସ୍ ଚୁଲା। ତ ହେନ ରଖା ରନ୍ଧା ହେବା, ନା? ଗ୍ୟାସ୍ରେ ରନ୍ଧା ହେବା। ଦେଖ, ଇଆଡ଼େ ତେଲ୍ ଗରମ ହେଇଗଲାନ, ଜଲ୍ଦି ଆ। ରଖା ହେଇଛେ। କାଣା କାଣା ଡାଲବା, ଜଲ୍ଦି ଡାଲ। ଜଲ୍ଦି ଡାଲ, ତେଲ୍ ପୁରା ଗରମ ହେଇଗଲାନ। ତ ଭାଇମାନେ ଦେଖ, ପୁରା ତେଲ୍ ଗରମ ହେଇଗଲାନ ଏଟା। କେନ୍ତା ଧୂଆଁ ବାହାରି ଯାଉଛେ ଦେଖ। ଜଲ୍ଦି ଜଲ୍ଦି। ସୁରଷୋ। ଇଟା କାଏଁଟା? ଲେସୁନ୍। ଲେସୁନ୍। ପୁରଲାନେ, ଜଲ୍ଦି। ପକା, ପକା, ହଁ, ଦେଖଲ, ପିଆଜ ଡାଲି ଦେଲା। ଏବେ ପିଆଜ ଲାଲ ହେବା ତକ୍ ଏଟାକେ ଘାଣ୍ଟା ଯିବା ନେ। ତାପରେ ତରକାରୀ ବନବା। ଦେଖ ଭାଇମାନେ, ମସଲା ଆମର୍ ହେଇଗଲା, ଏବେ ଡାଲବାର୍ ଅଛେ, ଡାଲା ହଉଛେ। ଦେଖ ଭାଇମାନେ, ସରିଗଲା ଡାଲବାର୍ ଭାଇମାନେ। ଭାଇମାନେ, ଦେଖଲ ସୁଭଦ୍ରା କେନ୍ତେ କରି ରାନ୍ଧୁଛନ୍, ବଢ଼ିଆ କରି ରାନ୍ଧୁଛନ୍ ଆର୍ ଗାଁ ଷ୍ଟାଇଲ୍‌ରେ ରାନ୍ଧୁଛନ୍। ତ ଅଧା ଲଗଭଗ ରନ୍ଧା ସରିଗଲାନେ, ଆର୍ ଅଧା ଅଛେ ତା। ଯେତେ ରନ୍ଧା ହେବେ ଆପଣମାନକେ ଦେଖେଇଦେମି କେନ୍ତା ପୁରା ଦିଶୁଛେ ଆର୍ ଟେଷ୍ଟ କେନ୍ତା ଲାଗ୍ବା। ତ ଆମର୍ ବାବୁ ଟେଷ୍ଟ କରିକରି ଆପଣମାନକେ ଦେଖେଇଦେବା କେ କେନ୍ତା ଟେଷ୍ଟ ଲାଗ୍ବା ଯେ। ତ ଆପଣମାନେ ଭିଡ଼ିଓରେ ବନେଇ ରୁହ, ମୁଇଁ ଆପଣମାନକେ ସବୁ ଦେଖେଇଦେମି ଆମର୍ ଗାଁରେ କେନ୍ତେ କି ରନ୍ଧା ଯାଏସି ଯେ। ଭାଇମାନେ, ଚାଲ ଦେଖମା ସୁଭଦ୍ରା ବନାଲେ କି ନି ବନାବାର୍। ଖାଇ ପିଇକିରି ଇଟା ଜାନିଛ ତୁମେ ସବୁଦିନ କାଇଁ କାମ କରସି, ଛେଲ୍ ଚରେଇ ନେବାର୍। ତ ଚାଲ ଦେଖମା କେତେ ଦୂର ଗଲାନେ ବନାବାର୍। ତାପରେ ଖାନା ପିନା ଖାଇକିରି ମକେ ଭୋକ୍ ଲାଗଲାନେ, କାଲି ରାତିରେ ଟିକେ ଭଲ୍ କରି ନାଇଁ ଖାଇଥି କିନି, ଭୋକ୍ ଲାଗଲାନେ। ହେଲେ ଯାଉଁ ଦେଖମା, ତାପରେ ଖାଇ ପିଇକିରି ଯିବାର୍ ଅଛେ, ଛେଲ୍ ନେବାର୍ ଅଛେ। ତ ଦେଖ, ତରକାରୀଟା କେନ୍ତା ବନୁଛେ, ଦେଖ, ଜହ୍ନି ତରକାରୀ କେନ୍ତା ବନୁଛେ। ଏବେ ରେଡି ହେଇଯିବା। ସବୁ ମନ୍ ବସନାର ପଡ଼ି ସାରଲାନେ ନା? ହଁ, ସବୁ ଦେଇ ସାରଲାନେ। ସବୁ ପଡ଼ି ସାରଲାନେ, ଖାଲି ଉତରାବାର ବାକି ଅଛେ। ତାପରେ ସେ ବାସି କେନ ଅଛେ? ବାସି। ବାସି ଏ ଦେଖି ଅଛି। ଏ ଦେଖ, ଆମର ଓଡ଼ିଶାର ବାସି, ଫେମସ୍ ବାସି। ଏ ଦେଖ, ପାଏନ୍ ଦେଇକି ରଖା ହେଇଛେ। ଏଇଟା ଜଷ୍ଟ ହେଇଗଲେ କିନି, ତାପରେ ଖାଇବାର ଷ୍ଟାର୍ଟ କର୍ମା। ଇଟା ଦେଖ, ସୁଭଦ୍ରା ଇଟା ମକେ ବାସି ଆର୍ ଜହ୍ନି ତରକାରୀ ଯେନ୍ଟା, ସେଟା ବାଢ଼ି ଦଉଛେ, ବାଢ଼ିକିରି ଆନବେ ଇଟା। ଭାଇମାନେ, ଦେଖି ପାରୁଥିବ ଓଡ଼ିଶାର ଫେମସ୍ କେନ୍ଟା ବାସି। ତ ଏଟା ସକାଲ ସକାଲ ଇଟା ବାସି। ଆର୍ ଇଟା ଦେଖ ଜହ୍ନି ତରକାରୀ, କାଁ କାଁଟା ପଡ଼ିଛେ ଦେଖିଦିଅ। ଦେଖଲ ତ ଭାଇମାନେ, ତ ଏବେ ଇଟା ଖାଇକିରି ଛେଲ୍ ନେବାକେ ପଡ଼ବା। ଭାଇମାନେ, ଦେଖଲ, ଲାଗିଗଲାନେ ମୋର୍ ଲାଗି ବାସି ଆର୍ ଜହ୍ନି ତରକାରୀ। ତ ଏବେ ଖାଇସି ଆର୍ ଆପଣମାନକେ ଟେଷ୍ଟ ଜଣାସି କେନ୍ତା ଲାଗ୍ବା ବୋଲିକିରି ଟେଷ୍ଟ କରିକରି ବତେଇ ଦେସି। ତାପରେ ଜାନିଛ ତ ମୋର୍ କାମ୍ ଅଛେ, ମେନ୍ଟା ହେଲା ଛେଲ୍ ଚରା। ଛେଲ୍ ଚରା ଗାଁରେ ଯଦି ନେଇ ଚରା ବୋଲେ ଦୁଇ ପଇସା ନେଇ ମିଲେ, ହେଥିର୍ ଲାଗି ମକେ ଛେଲ୍ ବି ଚରା ହେବା ପଡ଼ସି। ତ ମୁଇଁ ଟେଷ୍ଟ କରସି ଆର୍ ଆପଣମାନକେ ବତାସି। ତ ଭାଇମାନେ, ଦେଖ, ମୁଇଁ ଖାଇବାର ଆରମ୍ଭ କରିଦେମି ଏବେ। ଇଟା ହେଲା ବାସି, ଦେଖ। ତ ମୁଇଁ ଆପଣମାନକେ ଟିକେ ଟେଷ୍ଟ ଜଣେଇ ଦେସି କେନ୍ତା ଲାଗ୍ସି ଯେ। ପୁରା ବଢ଼ିଆ ଲାଗୁଛେ ସକାଲ ସକାଲ, ଆର୍ ବି ବଢ଼ିଆ ଲାଗୁଛେ, ବଢ଼ିଆ କରି ମସଲା ମୁସଲି ଲାଗିଛେ, ନୁନ୍ ନୁନା ସବୁ ବଢ଼ିଆ କରି ଲାଗିଛେ, ଆର୍ ବଢ଼ିଆ ଲାଗିଛେ। ଚାଲ ମୁଇଁ ଖାଇଦେସି। ତ ଭାଇମାନେ, ଖାନା ପିନା ସରିଗଲା, ବହୁତ ବଢ଼ିଆ ଲାଗଲା। ଆର୍ ଇଟା ଏବେ ଦେଖ ଗାମଛା ଧରିଛେ, ଇଟା ଖରା ବି ଟିକେ ଟିକେ ହଉଛେ, ପଛେ ବେଶୀ ଖରା ହେଇଯିବା କି ନାଇଁ, ହେଥିଲାଗି ଛେଲ୍ ମାନକେ ଢିରା ପଡ଼ବା। ତ ଠିକ୍ ଅଛେ ଭାଇମାନେ, ମୁଇଁ ମୋର୍ ଭିଡ଼ିଓକେ ଇନ ସମାପ୍ତ କରୁଛେ। ଆପଣଙ୍କର ଯଦି ଭିଡ଼ିଓ ଭଲ୍ ଲାଗଲା ତ ପ୍ଲିଜ୍ ଭିଡ଼ିଓକେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିଦେବ। ଲେକିନ୍ ଆଉ ଗୋଟେ ଭାଇମାନେ, କେନ୍ କେନ୍ ଭାଇମାନେ ଅଛନ୍ ଯେ ଭିଡ଼ିଓ ଦେଖି ଦଉଛନ୍, ଲାଇକ୍ କରବାକେ ପଇସା ନାଇଁ ଲାଗେ, ସବସ୍କ୍ରାଇବ୍ କରବାକେ ପଇସା ନାଇଁ ଲାଗେ, ତ ପ୍ଲିଜ୍ ଲାଇକ୍ ଗୁଟେ ଗୁଟେ କରିଦେବ ତ ମକେ ଭଲ୍ ଲାଗବା। ହେଥିର୍ ଲାଗି ମୁଇଁ ଆପଣମାନକେ ଇ କଥାଟା କହୁଛେ। ତ ଠିକ୍ ଅଛେ, ରହୁଛେ। ଜୟ ମା ମାଣିକେଶ୍ୱରୀ।